Hello friends, welcome back to my YouTube channel. ମୁଁ ଆଉ ଗୋଟେ ନୂଆ ଭିଡ଼ିଓ ସହିତ ଆପଣମାନଙ୍କୁ ମୋ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣଙ୍କୁ ସ୍ୱାଗତ କରୁଛି, ଯେନ୍ଟାକି ଆମେ ଆଜି ସୋନପୁର ରାମେଶ୍ୱରକେ ବୁଲି ଯିମା, ଯେନ୍ଟା ଆମର୍ ଘରୁ 10 କିଲୋମିଟର ହେଇଯିବା ପାଖାପାଖି। ତ ଆମେ ବି ଭଲ୍ ଅଛୁଁ, ଆପଣମାନେ କେନ୍ତା ଅଛନ୍ କମେଣ୍ଟରେ ନିଶ୍ଚୟ କହେବେ। ତ ଚାଲୁନ୍ ଯିମା। ତ ଭାଇମାନେ ଆଗାଡ଼େ ଯାଉଛନ୍, ଟିକେ ପଚରାମା ତାହାକୁ, ପଢ଼ି ଯାଉଛନ୍, କେନ୍ତା ଲାଗୁଛି। ହେଲା, ଠିକ୍ ଅଛି। ଓଇ, ଆଜି ସକାଳ ପଡ଼ା। ତୁମର ଭାଉଜ ଭିଡ଼ିଓ କଲ୍ ଅଛନ୍, ଟିକେ କହିଦିଅ କେନ୍ତା ଲାଗୁଛି, ଶୀତ କରୁଛି କି ନାଇଁ, କହିଦିଅ ଟିକେ। ପଢ଼ି ଯାଉଛ, କେନ୍ତା ଲାଗୁଛି ଭାଇମାନେ, କହିଦିଅ ଟିକେ। ଶୀତ ନାଇଁ କରବା ତୋତେ ଭାଇ? କେନ୍ତା ଲାଗୁଛି? ଶୀତ ନାଇଁ କରବାର ପରେ। ଦୁନିଆ ଦୁଶମନ ସେ ଚଲୋ, ଡର ସେ ଡରନେ ବାଲା ହେ। सबका क्या है? ଚାଲ୍ ବୋ। ତୋରା ହସ ହସ ବଦନ। ବୋଲ। ଲାଗିନି? ହଁ, ବୋଲ, ବାକି ବୋଲ। ଚାଲ୍, ଚାଲ୍, ଚାଲ୍। ଆମର ଦେଖି ପାରୁଥିବେ, ସେନେ ଯେନ୍ ଟିକେ ଛୋଟିଆଟେ, ସେଟା ଗୁଟେ ଲଙ୍କେଶ୍ୱରୀ ଆମର ଯେନ୍ଟା। ହେନ୍ତା ହିଁ ଆମର ଛୋଟିଆଟେ। ଚାଲୁ ଭାଇ। ଆମର ରାମେଶ୍ୱରର ଫିଲ୍ଡ ପଲେଇ ଆସଲାନ, ଯେନ୍ଟା ଆପଣମାନେ ଦେଖି ପାରୁଥିବେ। ଆମର ଷ୍ଟାଡିୟମ ଇଟା ସୋନପୁରର। ଆର୍ ଆମର ଶ୍ରବଣ ଭାଇ ଏଥିର୍ ମାଷ୍ଟର, ଯେନ୍ଟା କି ଗାଡ଼ି ଚଲଉଛନ୍। ଆମେ ପଲେଇ ଆଇଲୁନ ଆମର ରାମେଶ୍ୱରର ପାଖକେ। ଦେଖି ପାରୁଥିବେ ତାର ରିଙ୍ଗ ରୋଡର ଉପରୁ ତାର ନଜାରାଟା। ତ ଫାଇନାଲି ଆମେ ପହଞ୍ଚି ପଡ଼ିଛୁ ସେ ଜାଗାକେ ଭାଇମାନେ। ଚାଲୁନ୍ ଦେଖମା ଜାଗାଟା। ଆସ। ନାଇଁ, ଭୁଲି ଯାଇଛେଁ ଖାଲି। ବିଲେଇ ଗୁଟେ ତ ମିଓ ମିଓ କରୁଛେ। ତ ଭାଇମାନେ, ଇଟା ନୂଆ ବନା ଚାଲିଛେ ବୋଧେ ଭଲିଆ ଲାଗୁଛେ। ଇନେ ଯେନ୍ଟା କି ପାର୍କ ଫାର୍କ ହେବା, ଯେନ୍ଟା ସମଲେଶ୍ୱରୀ ମନ୍ଦିର୍ ନେ ହେଇଛେ ଆମର୍ ସୋନପୁରର। ଆର୍ ଇନେ ବହୁତ ଗୁଟେ ଦୁଃଖର୍ ଜିନିଷରେ ଦେଖବାକେ ମିଲୁଛେ, ଯେନ୍ଟା କି ଆମର୍ ସୋନପୁରର ଯାର୍ ଦେହାନ୍ତ ହେଇଗଲେ ଇନେ ତାର୍ କାର୍ଯ୍ୟ କରସନ୍। ଆପଣମାନେ ଦେଖିପାରୁଥିବେ, ନଦୀ ପାଖେ ଦେଖୁନ୍ ଜାଗାଟା। ମାନେ ଦେଖିପାରୁଥିବ ଉପର ତାର୍ ନଜାରାଟା କେନ୍ତା ଦିଶୁଛେ ଯେ ଆମର୍ ରାମେଶ୍ୱରର, ଯେନ୍ଟା କି ଆମେ ତଲୁ ଯେନ୍ଟା ଦେଖେଇଥିନୁ ଇ ଘର୍, ତମକୁ ଉପରୁ ଇଟା ଦେଖଉଛେଁ, ଯେନ୍ଟା କି ବନା ଚାଲିଛେ। ଆର୍ ମନ୍ଦିରଟା ତ ସିଆଡ଼େ ଅଛେ, ଗଛ୍ ଛେଚି ହେଇଯାଇଛେ, ନାଇଁ ଦିଶବାର୍ କେ। ତ ଭାଇମାନେ, କ୍ୟାମେରା ତ ଭିତରକେ ଏଲାଉ ନାଇଁ କଲେ, ତ ହେତ୍କିନ ଯାହା ହେଇପାରିଲା ଆମେ ଭିଡ଼ିଓ କରିକିନା ଆପଣମାନଙ୍କୁ ଦେଖେଇ ପାରିଛୁଁ। ତ ମିଲମା ଫେର୍ ନୂଆ ଭିଡ଼ିଓରେ।